ନମସ୍କାର ଚାଷୀ ଭାଇମାନେ, ଆପଣମାନେ ଦେଖୁଛନ୍ ଚିତ୍ରସେନ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିକାଲି ଧାନ୍ ଚାଷ୍ କରିକିନା କିଛି ଲାଭ୍ ନାଇଁ, ଇ କଥା ବହୁତଟେ ଚାଷୀମାନେ କହୁଛନ୍। କାଁ ହେଲା ଯେ ବେଲେ ଆମେ ବହୁତ କଷ୍ଟ କରିକିନା ଚାଷ୍ କରୁଛୁଁ, ହେଲେ ଉତ୍ପାଦନଟା ବଢ଼ି ନାଇଁ ପାରବାର୍। ଇନର୍ କାରଣ ହେଲା ସଠିକ୍ ଟାଇମରେ ଆମେ ସାର୍ ନାଇଁ ଦେବାର୍। ଇ ଭିଡିଓରେ ଆପଣମାନେ ଜାଣିପାରବେ କେନ୍ ସମୟରେ କେନ୍ ସାର୍ ଦେବାର୍ କଥା, ଜମି ହିସାବରେ କେନ୍ତା କରି ସାର୍‌କେ ପ୍ରୟୋଗ କର୍ମା, ଇ ସବୁ କଥା ଆଜି ଆମେ ଜାଣମା। ସେଥିର୍ ଲାଗି ଭିଡିଓକେ ବିନା ସ୍କିପ୍ କରିକିନା ଲାଷ୍ଟ ତକ୍ ଦେଖୁନ୍। ଧାନ୍ ହେଉଛେ ଗୁଟେ ଏନ୍ତା ଜଣାଶୁଣା ଶସ୍ୟ, ଯାହାକେ ପୋଷକ ତତ୍ତ୍ୱମାନେ ଦରକାର। ସେମାନଙ୍କର ଭିତରୁ ନାଇଟ୍ରୋଜେନ୍, ଫସଫରସ୍ ଆଉ ପୋଟାସିୟମ୍ ହେଲା ମୁଖ୍ୟ। ଏବେ ଦେଖମା ଆମେ ଟାଇମ୍ ହିସାବରେ ଧାନ୍ ଚାଷରେ ସାର୍ କେନ୍ତା କରି ଦେମା। ଯେନ୍ଦିନ ଆମେ ଧାନ୍ ରୁଇସୁଁ, ଧାନ୍ ରୁଇବାର ଆଗରୁ DAP କିମ୍ବା ଗ୍ରୋମୋରରେ ପଟାସ୍ ଆଉ ଜିଙ୍କକେ ମିକ୍ସ କରିକିନା ଯେନ୍ ଖେତ୍‌କେ ଆପଣମାନେ କାଦୋ କରିଥିବେ, ସେଥିରେ ପ୍ରୟୋଗ କରୁନ୍, ଯାହାର ଦ୍ୱାରା DAP ଧାନ୍ ଗଛରେ ନାଇଟ୍ରୋଜେନ୍ ଆଉ ଫସଫରସ୍ ଯୋଗାବାର୍‌ନେ ସାହାଯ୍ୟ କରସି, ଆଉ ପଟାସ୍ ଧାନ୍ ଗଛର ରୋଗ ପ୍ରତିରୋଧ ଶକ୍ତିକେ ବଢ଼ାବାରେ ସାହାଯ୍ୟ କରସି, ଆଉ ଜିଙ୍କ ଗଛର ହାଇଟ୍ ବଢ଼ାବାର୍ ସାଙ୍ଗେ ସାଙ୍ଗେ ଯେତେ ପବନ କଲେ ବି ଗଛକେ ଝୁରବାର୍‌କେ ନାଇଁ ଦିଏ। ତାରପରେ 20-25 ଦିନ ଗଲା ପରେ ପହେଲା ଡୋଜ୍ ଏକର ପ୍ରତି 30 କିଲୋ ୟୁରିଆ ସାର୍ ଖେତେ ପାଣି ଥିବା ବେଲେ ପ୍ରୟୋଗ କରୁନ୍, ଯାହାର ଦ୍ୱାରା ଧାନ୍ ଗଛର ପତ୍ର ବୃଦ୍ଧି ହେବାର୍ ସାଙ୍ଗେ ସାଙ୍ଗେ ହାଇଟ୍ ଆଉ ଶକ୍ତି ବଢ଼ାବାର୍‌କେ ସାହାଯ୍ୟ କରସି। ଆଉ ଯଦି ପାଣି ଥିବା ବେଲେ ୟୁରିଆ ସାର୍‌ର ପ୍ରୟୋଗ କର୍ମା ବେଲେ ୟୁରିଆ ପାଣିରେ ମିଶିକରି ଧାନ୍ ଗଛରେ ଭଲସେ ପ୍ରଭାବ ପକାସି, ଯାହାର ଦ୍ୱାରା ଧାନ୍ ଗଛ ପୁରାପୁରି ଶକ୍ତିଶାଲୀ ହେଇଥିସି। ଏବେ ଦେଖମା 2 ନମ୍ବର ଡୋଜ୍, ଯେନ୍ଟା କି 40ରୁ 45 ଦିନ ଭିତରେ ଦେବାକେ ପଡ଼ସି। ଇଥିରେ ଏକର ପ୍ରତି 20ରୁ 25 କେଜି ୟୁରିଆ ଆଉ 10 କେଜି ପଟାସ୍‌କେ ଏକା ସାଙ୍ଗେ ମିଶେଇ କରି ଦେବାକେ ପଡ଼ସି, ଯାହାର ଦ୍ୱାରା ଧାନ୍ ଗଛର ଗଠନ ଭଲ୍ ହେବା ସାଙ୍ଗେ ସାଙ୍ଗେ ଗଛକେ ଶକ୍ତି ବି ମିଲିଥିସି। ଆଉ ଧାନ୍ ଗଛର ପିଲ୍ ଆନବାର୍ ଲାଗି କଟେରାର ପ୍ରୟୋଗ କରୁନ୍, ଯାହାର ଦ୍ୱାରା ଧାନ୍ ଗଛ ଏକାଥରକେ 20ରୁ 25ଟା ପିଲ୍ ଗୁଟେ ଗୁଟେ ଗଛେ ଆନବାରେ କଟେରା ହିଁ ବହୁତ ସାହାଯ୍ୟ କରସି। ଏବେ ଦେଖମା 3 ନମ୍ବର ଡୋଜ୍, ଯେନ୍ଟା କି 60ରୁ 70 ଦିନ ଭିତରେ ଦେବାକେ ପଡ଼ସି। ଇନ ଏକର ପ୍ରତି 20 କିଲୋ ୟୁରିଆ ସାର୍ ଦେବାକେ ପଡ଼ସି, ଯାହାର ଦ୍ୱାରା ଧାନ୍ ଏକା ସାଙ୍ଗେ ବାହାରିଥିସି। ଆଉ ଇଟା ଥିଲା ଲାଷ୍ଟ ଡୋଜ୍। ଏବେ ଦେଖମା ମାଟି ହିସାବରେ କେନ୍ କେନ୍ ସାର୍ ପ୍ରୟୋଗ କରିପାରମା। ପହେଲା ଦେଖମା ଲାଲ୍ ମାଏଟ୍। ଲାଲ୍ ମାଏଟ୍‌ରେ ୟୁରିଆ ସାର୍ ବେଶୀ ଦେବାର୍ କଥା। ତାପଛେ ଆସବା କଲା ମାଏଟ୍। କଲା ମାଏଟ୍ ଲାଗି ପଟାସ୍ ଆଉ DAP ବହୁତ ଭଲ୍ କାମ୍ ଦେସି, ସେଥିର୍ ଲାଗି DAP ଆଉ ପଟାସ୍ ବେଶୀ ଦେବାର୍ କଥା। ଆଉ ବାଲିଆ ମାଏଟ୍, ବାଲିଆ ମାଏଟ୍ ଲାଗି ଜିଙ୍କ ଆଉ ବୋରନ୍‌କେ ଏକା ସାଙ୍ଗେ ମିକ୍ସ କରିକିନା ଦେଲେ ଭଲ୍ କାମ୍ ଦେସି। ଏବେ ଦେଖମା କେତେଟା ଟିପ୍ସ, ଯେନ୍ଟା କି ସାର୍ ଦେଲା ବେଲେ ପୁରାପୁରି ଧ୍ୟାନ ରଖବାର୍ କଥା। ନମ୍ବର 1ରେ ଦେଖମା, ସାର୍ ଦେଲା ବେଲେ ଖେତେ ପାଣି ଥିବାର୍ କଥା। ନମ୍ବର 2ରେ ଦେଖମା, ଯେତେବେଲେ ଆପଣ ଖେତେ ସାର୍ ଦଉଛନ୍, ସେତେବେଲେ ଯେ ଯଦି ଖେତେ ପାଏନ୍ ନାଇଁ ଥିବା ବେଲେ ସାର୍ ନାଇଁ ଦେବାର୍ କଥା। ନମ୍ବର 3 ଲାଷ୍ଟରେ ଦେଖମା, ଯେତେବେଲେ ବର୍ଷା ହଉଥିବା ସେତେବେଲେ ଆପଣ ସାର୍ ନାଇଁ ଦେବାର୍ କଥା, ନାଇଁ ହେଲେ ଆପଣଙ୍କର ସବୁ ସାର୍ ପାଣିରେ ବହି ଯାଇପାରେ। ଆପଣମାନେ ଯଦି ଇ ସମୟ ହିସାବରେ ସାର୍‌ର ପ୍ରୟୋଗ କରବେ ତ ଆପଣମାନଙ୍କର ଫସଲଟା ସିଓର ଦୁଇ ଗୁଣା ଅଧିକ ହେବା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍।